ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ମୁଇଁ ରିଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଓଡ଼ିଆ ସମ୍ବଲପୁରୀ ବ୍ଲଗ୍ ଫ୍ରମ୍ ଛତିଶଗଡ଼କେ। ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଚାଲୁନ୍ ଦେଖମା ମୁଇଁ କାଣା କାଣା ଅଫଲାଇନ୍ ପରଚେସ୍ କରିଛେଁ। ଆମର୍ ଇନର୍ ପାଖର୍ ଲୋକାଲ୍ ମାର୍କେଟରୁ ମୁଇଁ ଇଟା ବେଡସିଟ୍ ଯୁଡ଼େ ଆଉ ଇଟା କେତେଟା ଗାଉନ୍ କିଣିଥିଲି, ଯେନ୍ଟା କି କୁର୍ତ୍ତି, ଲଙ୍ଗ୍ କୁର୍ତ୍ତି। ତ ଚାଲୁନ୍ ଦେଖମା ଇଟା ସବୁ କେନ୍ତା ଅଛେ ଯେ। ଇଟା ଦେଖୁନ୍ ପହେଲା କୁର୍ତ୍ତି, କେତେ ସୁନ୍ଦର ଦିଶୁଛେ ନା? ଏତାର କଲର୍ କମ୍ବିନେସନ୍ ତ ଦେଖୁନ୍ ବହୁତ ସୁନ୍ଦର ହେଇଛେ। ଲାଇଟ୍ ୟେଲୋ ଆଉ ଡାର୍କ ମେହେନ୍ଦି କଲର୍ କମ୍ବିନେସନ୍‌ରେ ଅଛେ। ଆଉ ଇଟା ହଉଛେ ଗୁଟେ ଲଙ୍ଗ୍ ଗାଉନ୍, ଲଙ୍ଗ୍ ଗାଉନ୍ ବୋଇଲେ ଏଙ୍କଲ୍ ଲେନ୍ଥ ତକ୍ ହେବା। ଆଉ ଦେଖୁନ୍ କେତେ ସୁନ୍ଦର ଡିଜାଇନ୍ ଅଛେ ଯେ। ତାର କଲର୍ କମ୍ବିନେସନ୍ ଯେନ୍ତା ହେଇଛେ, ତାର ନେକଲାଇନ୍‌ର ଡିଜାଇନଟା ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ମୁଇଁ ଆପଣମାନଙ୍କୁ ପାଖୁ ଦେଖଉଛେଁ। ଇଟା ଦେଖୁନ୍, ନେକଲାଇନ୍ ଯେନ୍ ଡିଜାଇନ୍ ହେଇଛେ ନା, ହେଠି ଛୋଟ ଛୋଟ ଚୁମକି ଗୁଡ଼ାକ ଲାଗିଛେ। ଆଉ ତାର ହାତେ ବି ଗଲା ଲେସ୍ ଲାଗିଛେ ହ୍ୱାଇଟ୍ କଲର୍‌ର। ଦେଖୁନ୍, ବଢ଼ିଆ ହେଇଛେ ନା? ଆଉ ତାର ଯେନ୍ ତଲେ ଯେନ୍ ଘେରାରେ ଯେନ୍ ଡିଜାଇନଟା ଅଛେ ମେହେନ୍ଦି କଲର୍‌ରେ, ହେଟା ବି ବହୁତ ସୁନ୍ଦର ଲାଗୁଛେ। ଓଭରଅଲ୍ ଡ୍ରେସଟାକେ ଦେଖୁନ୍, କେତେ ସୁନ୍ଦର ହେଇଛେ ନା? ଦେଖୁନ୍, ତାର ଫୁଲ୍ ଲୁକ୍‌ଟା କେନ୍ତା ସୁନ୍ଦର ହେଇଛେ ଯେ। ଆଉ ଇଟା ପୁରା ପିଓର କଟନ୍ କପଡ଼ା ଏ। ଆଉ ତାର ଘେରା ଦେଖୁନ୍ କେତେ ଅଛେ ଯେ। ଇଟା ତ ପୁରା ୟୁନିକ୍ ପିସ୍‌ଟେ ଲେଖା ଲାଗୁଛେ। ପିନ୍ଧଲେ ଇଟା ବହୁତ ବଢ଼ିଆ ଗର୍ଜିୟସ୍ ଦିଶବା। ଦେଖୁନ୍। ଇଟା ଦେଖୁନ୍ 2 ନମ୍ବର ଡ୍ରେସ୍। ଡ୍ରେସ୍‌ର କଲର୍‌ଟା ହଉଛେ ଫିରୋଜି କଲର୍‌ର। ଆଉ ଚାଲୁନ୍, ଆପଣମାନଙ୍କୁ ମୁଇଁ ଫୁଲ୍ ଡ୍ରେସ୍‌ଟା ଦେଖେଇ ଦଉଛେଁ। ଇଟା ବି ଗୁଟେ ଏଙ୍କଲ୍ ଲେନ୍ଥ ଗାଉନ୍ ଏ। ଆଉ ତାର କଲର୍ ଦେଖୁନ୍ ତ କେତେ ସୁନ୍ଦର ହେଇଛେ ଯେ। ଗଳାରେ ଯେନ୍ ଡିଜାଇନଟା ହେଇଛେ, ହେଟା ବି ବହୁତ ସୁନ୍ଦର ଲାଗୁଛେ। ଆଉ ଏଥିରେ ବି ଦେଖୁନ୍ ଛୋଟ ଛୋଟ ଚୁମକି ଗୁଡ଼ାକ ଲାଗିଛେ, ଯେନ୍ଟା କି ବହୁତ ସୁନ୍ଦର ହେଇଛେ। ଇ ଡ୍ରେସ୍‌ର ସ୍ଲିଭ୍ସଟା ବି 3/4 ସ୍ଲିଭ୍ସ ଏ। ଆଉ ସାଇଡ୍‌ରେ ଯୁଡ଼େ ଡୋରି ଲାଗିଛେ। ଆଉ ଡ୍ରେସ୍‌ର ଓଭରଅଲ୍ ଲୁକ୍‌ଟାକେ ଦେଖୁନ୍, ଆଉ ତାର କଲର୍ ବି ଦେଖୁନ୍, ଡାର୍କ ଫିରୋଜି କଲର୍ ହେଇକି ବଢ଼ିଆ ଲାଗୁଛେ। ଆଉ ତଲେ ଯେନ୍ ଘେରାରେ ବି ଯେନ୍ କପଡ଼ା ଲାଗିଛେ, ସେଟା ବି ବହୁତ ବଢ଼ିଆ ୟୁନିକ୍ ଲାଗୁଛେ। ଆଉ ଦୁଇ ସାଇଡ୍‌ରେ ଯେନ୍ ବେଲ୍ଟ ଦେଇଛେ, ହେଟା ଆପଣମାନେ ବାନ୍ଧି ବି ପାରବେ ଆଉ ଖୁଲା ବି ଛାଡ଼ି ପାରବେ। ଓଭରଅଲ୍ ଡ୍ରେସ୍‌ଟା ଲୁକ୍ ଦେଖୁନ୍ କେନ୍ତା ହେଇଛେ ଯେ। ଘରେ ଖରା ମାସେ ପିନ୍ଧବାର୍ ଲାଗି ବହୁତ ବଢ଼ିଆ ହେଇଛେ। ପୁରା କଟନ୍ କପଡ଼ା ଏ, ପୁରା କଟନ୍ କପଡ଼ା ଏ। ଆଉ ବହୁତ ସୁନ୍ଦର ଦିଶୁଛେ। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ କେନ୍ ଡ୍ରେସ୍‌ଟା ବେଶୀ ଭଲ୍ ଲାଗଲା ଯେ କହେବେ। ଘେରା ପାର୍ଟଟା ଦେଖୁନ୍, କେତେ ଲମ୍ବା ଘେରା ଅଛେ ଯେ। ସବୁଥିର୍ ଘେରା ଗୁଡ଼ାକ ସମାନ ଅଛେ। ଆଉ ଏଇଟା ମୁଇଁ ସବୁ ଅଫଲାଇନ୍ ପରଚେସ୍ କରିଥିଲି। ଆରେ ଦେଖୁନ୍, ସାଇଡ୍‌ରେ ବାନ୍ଧବାର୍ ଲାଗି ଯୁଡ଼େ ଡୋରି ଦେଇଛେ, ଆଉ 3/4 ସ୍ଲିଭ୍ସ ଅଛେ, ପୁରା କଟନ୍ କପଡ଼ା। କପଡ଼ାରେ କିଛି ଶିକାୟତ ନାଇଁନ। ମୁଇଁ ଏଇଟା ଆଗରୁ ବି ଗୋଟେ ୟୁଜ୍ କରିଥିଲି। ଦେଖୁନ୍, ପୁରା କଟନ୍ କପଡ଼ା। ଓଭରଅଲ୍ ଲୁକ୍ ଦେଖୁନ୍, ଆଉ ଘେରାଟା ବି ଦେଖୁନ୍। ଏଛେନ୍ ଚାଲୁନ୍ ଦେଖମା 3 ନମ୍ବର ଗାଉନ୍। ଏତାର ବି କଲର୍ ବହୁତ ସୁନ୍ଦର ହେଇଛେ। ଲାଇଟ୍ ପର୍ପଲ୍ କଲର୍‌ରେ ନେକଲାଇନ୍‌ରେ ଯେନ୍ ହ୍ୱାଇଟ୍‌ର ଯେନ୍ ଡିଜାଇନ୍ ହେଇଛେ ନା, ହେଟା ବହୁତ ଏନହାନ୍ସ ହଉଛେ। ଆଉ ଦେଖୁନ୍, ମଝିରେ ବି କେନ୍ତା ସୁନ୍ଦର ୱାର୍କ ହେଇଛେ, ଆଉ ସାଇଡ୍‌ରେ ବି ଗଲା ଚୁମକି ଲାଗିଛେ, ମଝିରେ ବି ଗଲା ଚୁମକି ଲାଗିଛେ। ଆଉ ତାର ହାତରେ ବି ଦେଖୁନ୍, ଇଟା ଲେସ୍ ଲାଗିଛେ। ଆଉ ଇଟା ବି ଗୁଟେ ଅମ୍ବ୍ରେଲା ଇଏର ଡ୍ରେସ୍ ଏ, ଆଉ ତାର ବର୍ଡରରେ ଦେଖୁନ୍, ଡାର୍କ ବାଇଗଣୀ କଲର୍‌ର କପଡ଼ା ଲାଗିଛେ। ଆଉ ଓଭରଅଲ୍ ଡ୍ରେସ୍‌ର ଲୁକ୍‌ଟା ଦେଖୁନ୍, କେନ୍ତା ହେଇଛେ ଯେ ଆପଣମାନେ କମେଣ୍ଟ କରୁନ୍। ଭଲ୍ ଲାଗୁଛେ ନା? ମତେ ତ ବହୁତ ଭଲ୍ ଲାଗଲା। ଇତାର ବି ଡିଜାଇନଟା ନା ପହଲା ଡ୍ରେସ୍ ଲେଖେ ଷ୍ଟ୍ରିପ୍ସରେ ଅଛେ। ଇଟା ବି ପୁରା ପିଓର କଟନ୍ କପଡ଼ା ଏ। ଖରା ମାସେ ଘରେ ଡେଲି ୟୁଜ୍ କରବାର୍ ଲାଗି ବହୁତ ବଢ଼ିଆ ହେଇଛେ। ମତେ ତ ଏଇ ଡ୍ରେସ୍ ମାନେ ବହୁତ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଏଇ ଡ୍ରେସ୍‌ର ବି ଘେରାଟା ଦେଖୁନ୍ କେତେ ଅଛେ ଯେ। ଇଟା ସବୁ ଅମ୍ବ୍ରେଲା କଟ୍‌ର ଡ୍ରେସ୍ ଏ, ମାନେ ଗାଉନ୍ ଏ। ଆଉ ଓଭରଅଲ୍ ତାର ଲୁକ୍‌ଟା ଦେଖୁନ୍ କେନ୍ତା ହେଇଛେ ଯେ କହେବେ। ଏଛେନ୍‌କା ଦେଖମା 4 ନମ୍ବର ଡ୍ରେସ୍‌ଟା। ଇଟା ତ ମତେ ବହୁତ ଭଲ୍ ଲାଗଲା। ମତେ ତ ସବୁ ଡ୍ରେସ୍ ଏକା ଭଲ୍ ଲାଗିଛେ। ଆଉ ଇଟା ବି ଦେଖୁନ୍ କେତେ ସୁନ୍ଦର ଡିଜାଇନ୍ ହେଇଛେ ଯେ। ଇ ଡ୍ରେସ୍‌ଟା ନା light green, light pink, light yellow, ଏନ୍ତା ଦୁଇ ତିନିଟା କଲର୍ କମ୍ବିନେସନ୍‌ରେ ଅଛେ। ଆଉ ତାର ନେକଲାଇନ୍‌ଟା ଦେଖୁନ୍ କେତେ ସୁନ୍ଦର ହେଇଛେ ଯେ। ଆଉ ଏଥି ବି ଗଲା ଚୁମକି ଗୁଡ଼ାକ ଲାଗିଛେ। ଆଉ ତାର ସାଇଡ୍‌ରେ ବି ଦେଖୁନ୍ ଗୋଟା ପତି କେନ୍ତା ଲାଗିଛେ ଯେ। ନେକଲାଇନ୍‌ର ଚାରିଆଡ଼େ ଗୋଟା ପତିର କାମ ହେଇଛେ। ଆଉ ଇଟା ବି 3/4 ସ୍ଲିଭ୍ସ ଏ। ଆଉ ସାଇଡ୍‌ରେ ଦେଖୁନ୍ ଏଦେ ଡୋରି ଦେଇଛେ, ଯେନ୍ଟା କି ଆପଣମାନେ ବାନ୍ଧି ବି ପାରନ୍ ୟା ତ ଖୁଲା ଛାଡ଼ି ବି ପାରନ୍। ଆଉ ଇଟା ବି ଦେଖୁନ୍ ଜିଓମେଟ୍ରିକାଲ ପ୍ରିଣ୍ଟରେ ଅଛେ। ଆଉ ତାର ପ୍ରିଣ୍ଟଟା ବି ମତେ ବହୁତ ଭଲ୍ ଲାଗଲା। ଆଉ ତଲେ ଦେଖୁନ୍ ଘେରାରେ ବି ବ୍ଲାକ୍ କଲର୍‌ର କପଡ଼ାରେ ଦେଇଛେ, ଯେନ୍ଟା କି ନେକଲାଇନ୍‌ରେ ଯେନ୍ କପଡ଼ାଟା ଲାଗିଥିଲା ନା, ତ ସେଇ କପଡ଼ାଟା ତଲେ ଲାଗିଛେ ଘେରାରେ। ଆଉ ହେତାର ଉପରେ ଏକା ସିତାରା ୱାର୍କ ହେଇଥିଲା ନେକଲାଇନ୍‌ରେ। ଆଉ ଇଟା ଦେଖୁନ୍, ଓଭରଅଲ୍ ଲୁକ୍‌ଟା କେନ୍ତା ଲାଗଲା ଯେ କହେବେ। ଇତାର୍ ଘେରା ତ ଦେଖୁନ୍ କେତେ ଅଛେ ଯେ, କେତେ ଲମ୍ବା ଅଛେ, ଆଉ ଓଭରଅଲ୍ ଲୁକ୍‌ଟା ବି ଦେଖୁନ୍ ବଢ଼ିଆ ଦିଶେ ନା। ଇହାଦେ ଚାଲୁନ୍ ଦେଖମା ଗାଉନର ଲାଷ୍ଟ କଲେକ୍ସନ୍। ଇତାର୍ କଲରଟା ତ ଦେଖୁନ୍ କେତେ ସୁନ୍ଦର ହେଇଛେ ନା। ମଷ୍ଟର୍ଡ ୟେଲୋରେ କେତେ ସୁନ୍ଦର ହ୍ୱାଇଟର ଫୁଲମାନେ ପଡ଼ିଛେ, ବହୁତ ସୁନ୍ଦର ଲାଗୁଛେ ନା। ଇତାର୍ ଗଲାର ଡିଜାଇନଟା ଦେଖୁନ୍, ଗୋଟା ପତିରେ କେନ୍ତା ଷ୍ଟ୍ରିପ୍ସ ମାନେ ଲାଗିଛେ, ବହୁତ ବଢ଼ିଆ ଲାଗୁଛେ। ଇଟା ବି 3/4 ସ୍ଲିଭ୍ସ ହେ, ଆଉ ଇତାର୍ ନା ସ୍ଲିଭ୍ସରେ ବି ଏଣ୍ଡରେ ଗୋଟା ପତିର ୱାର୍କ ହେଇଛେ, ଦେଖୁନ୍। ଇ ଡ୍ରେସ୍‌ରେ ବି ସାଇଡ୍‌ରେ ଦୁଇଟା ଡୋରି ଲାଗିଛେ, ଯେନ୍ଟା କି ଆପଣ ଟାଇଟ୍ ବି କରିପାରନ୍, ଏନ୍ତା ଖୋଲା ବି ଛାଡ଼ି ପାରନ୍। ଲୁକ୍ ୱାଇଜ୍ ବହୁତ ସୁନ୍ଦର ଦିଶୁଛେ, ଦେଖୁନ୍। ଆଉ ତାର ହ୍ୱାଇଟ୍ ହ୍ୱାଇଟ୍ ଯେନ୍ ଫୁଲ ମାନେ ପଡ଼ିଛେ ମଷ୍ଟର୍ଡ ୟେଲୋରେ, କେତେ ସୁନ୍ଦର କଲର କମ୍ବିନେସନ୍ ହେଇଛେ। ଆଉ ଘେରାରେ ଦେଖୁନ୍, ହ୍ୱାଇଟ୍ ଉପରେ ମଷ୍ଟର୍ଡ ୟେଲୋର ପ୍ରିଣ୍ଟ ମାନେ ହେଇଛେ, ହେଟା ସବୁ ଘେରାରେ ଲାଗିଛେ କପଡ଼ାଟା, ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗଲା କହେବେ। ଡ୍ରେସ୍‌ର ଓଭରଅଲ୍ ଲୁକ୍‌ଟା ଦେଖୁନ୍ କେନ୍ତା ଦିଶୁଛେ। ଇ ଡ୍ରେସ୍‌ର ବି ଘେରାଟା ଦେଖୁନ୍ କେତେ ଲମ୍ବା ଅଛେ ଯେ। ଇଟା ବି ଏଙ୍କଲ୍ ଲେନ୍ଥର ଅମ୍ବ୍ରେଲା କଟ୍ ଗାଉନ୍ ଏ। ଓଭରଅଲ୍ ଲୁକ୍ ଦେଖୁନ୍ ତାର୍, ପୁରା ପିଓର କଟନ୍ ସବୁ ଡ୍ରେସ୍ ଏ। ଆଉ ବାକି ସବୁ ପିନ୍ଧିଲେ ଦେଖିବେ। ଗାଉନ୍ ସାଙ୍ଗେ ସାଙ୍ଗେ ମୁଇଁ ଯୁଡ଼େ ବେଡସିଟ୍ କିଣିଥିଲି, ଯେନ୍ଟା କି କୁଇନ୍ ସାଇଜ୍ ବେଡ୍‌ର ବେଡସିଟ୍ ଏ। ଚାଲୁନ୍ ଦେଖମା ବେଡସିଟ୍ ଗୁଡ଼ାକ ବି କେନ୍ତା ଦିଶୁଛେ ଯେ। ଇଟା ଦେଖୁନ୍ ତାର୍ ପିଲୋର ଡିଜାଇନ କେନ୍ତା ଅଛେ ଯେ କହେବେ। ଆଉ ଇ ବେଡସିଟ୍‌ରେ ନା ଯୁଡ଼େ ଲେଖା ପିଲୋ କଭର ଦେଇଛେ, ମାନେ ଗୁଟେ ବେଡସିଟ୍‌ରେ ଯୁଡ଼େ ପିଲୋ କଭର ଦେଇଛେ, ଏ ଦେଖୁନ୍। ଇହାଦେ ଚାଲୁନ୍ ବେଡସିଟ୍ ଦେଖମା। ମୁଇଁ ଆପଣମାନଙ୍କୁ ପୁରା ଖୁଲିକିରି ଦେଖଉଛେଁ, ଖୁଲିକିରି ବିଛେଇକିରି ବି ଦେଖଉଛେଁ। ବେଡସିଟ୍‌ର ଓଭରଅଲ୍ ଲୁକ୍ ଦେଖୁନ୍ କେନ୍ତା ଅଛେ ଯେ କହେବେ। ଇ ବେଡସିଟ୍‌ଟା ନା ଦେଖୁନ୍, ଇଆଡ଼େ ବି ଏତ୍କିଟା ଏକ୍ସଟ୍ରା ଅଛେ, ଏତେ ଇଆଡ଼େ ଏତ୍କି ଏକ୍ସଟ୍ରା ଅଛେ। ଇଟା ମୁଇଁ ଡବଲ୍ ବେଡ୍‌ରେ ପକେଇଛେଁ। ତ ଦେଖୁନ୍, ସେ ବେଡସିଟ୍ ଯେନ୍ ହ୍ୱାଇଟ୍‌ଟା ଦିଶୁଛେ, ସେଟା କେତେ ଛାଡ଼ିଛେ ଯେ। ଇ ବେଡସିଟ୍‌ଟା ପୁରା ଏତ୍କି ତ କଭର୍ କରିଛେ ଏଟା, ମାନେ ଆଉ ଟିକେ ଜାଗା ଖାଲି ବଚଲା କଭର୍ ହେବାର୍ ଲାଗି। ମାନେ 5 ବାଇ 7ର, ଏଇଟା ତ 6 ବାଇ 6ର ବେଡ୍ ଏ। ଦେଖୁନ୍ କେନ୍ତା, ଆଉ କେତେ କେତେ ମୁଇଁ ମୁଡ଼ିଛେଁ ଦେଖୁନ୍, କେତେ କେତେ ମୁଇଁ ମୁଡ଼ିଛେଁ ଏଇଟା। ଏତ୍କି ଏତ୍କି ଏକ୍ସଟ୍ରା ଅଛେ। ଆଉ ବେଡସିଟ୍‌ଟା କେନ୍ତା ଲାଗଲା ଯେ କହେବେ। ହୋପ୍ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ ବି ଗୁଟେ କରିଦେବେ। ଆଉ ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍ ଆଉ ଏତ୍କି ବେଲ୍ ତକ୍ ସବସ୍କ୍ରାଇବ୍ ନୁହେଁ କରନ୍, ତ ପ୍ଲିଜ୍ ଯାଉନ୍ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ଗୁଟେ ଗୁଟେ କରିଦଉନ୍। ଆଉ ଠିକ୍ ଅଛେ, ଫେର୍ ଇ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ସେତେବେଲେ ଲାଗି ବାଏ। ଏଟା ଦେଖୁନ୍, ଏଟା ଆଉ ଗୁଟେ ଏଟା ବେଡସିଟ୍, ସେମ୍ ପ୍ରିଣ୍ଟର।